ଶାଶୁରେ ଥିଲେ, ସେମାନେ ଆମର୍ ମାନଙ୍କର୍ ନୁ ଆଶ୍ରା କରତେ ଆଇତି ଯାଇତି। ଭାଇ ତ ମାନେ ହେନ୍ତା କିହେ ଆଶ୍ରା ନାଇଁ କରୁନ୍, ଭାଇ ଯାହା ଯାହାର୍ ଘରେ ସେ ସେ ଥାଇ କହେସନ୍। ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ମାନେ ଭଲ୍ ଅଛୁଁ। ତୁମେ ମାନେ କେନ୍ତା ଅଛ, କମେଣ୍ଟ କରବ। ଆଉ ଆଜିର ବ୍ଲଗ ହେଲା, ଆଜି ରବିବାର, କାଲି ସୋମବାର, 2 ନମ୍ବର ସୋମବାର। ଭୋଲେ ବାବା ସମକୁ ପୁରା ଆଶୀର୍ବାଦ ବନେଇଥାଉନ୍, ତୁମକୁ ମାନକୁ ହେଲେ ଆମକୁ ସମକୁ, ତାର୍ ଯାହା ଅଛୁଁ, ଆମର୍ ସବସ୍କ୍ରାଇବର ନାଇଁ ହେଲେ ଅଲଗା, ଫିର୍ ସମକୁ ତାର୍ ମାନେ ଆଶୀର୍ବାଦ କରୁନ୍। ଏ ବର୍ଷ ଭଲସେ କଟୁ ଭୋଲେ ବାବାର କୃପାରେ। ମୁଇଁ ରବିବାର ଦିନ ଇଟା ବ୍ଲଗ ବନଉଛେଁ, ଆଉ ସୋମବାର ଦିନ ଇଟା ଅପଲୋଡ କରବାର ଅଛି କାଲକା, କାଲି 2 ନମ୍ବର ସୋମବାରେ। କେ କେ କେନ୍କେ ଯାଉଛ, ପ୍ଲିଜ୍ କମେଣ୍ଟ କରବ। ମୋର୍ ଭିଡିଓ ଦେଖିଥିବାର୍ ଲାଗି ତମକୁ ଧନ୍ୟବାଦ। ପୁରା ଭିଡିଓ ସରବାର ଯାକେ ଦେଖବ। ଆଉ ଏଛେନ୍ ବଜିଛେ, କେତେ ବଜିଛେ? 5:30, 5:30 ହେଇଛେ। ମୁଇଁ 5:30 ବଜେ ବ୍ଲଗ ବନଉଛେଁ। ଆଉ ତନ୍ଭି ଯାଇଛେ ବୁଲି, ପ୍ରୀତି ଯାଇଛେ ବୁଲି। ପ୍ରୀତିର ବାପା ଶୁଇଛନ୍, ମୁଇଁ ରାନ୍ଧୁଛେଁ। ଚାଲ ଦେଖେଇ ଦଉଛେଁ ଦାଏଲ୍ ଭାତ। ମାନେ ମୁଇଁ କରେଇଥି ବସେଇଥିତି, ଇଟା ଦାଏଲ୍ କରେଇଥି ବସେଇଥିତି ଯେ, ପୋଡ଼ି ଯାଏସି, ହେଥିରେ ପାଏନ୍ ପଡ଼ି ଯାଏସି। ଦେଖ, ଏଛେନ୍ ନାଇଁ ପଡ଼ବା, ଯେନ୍ତା କେନ୍ତା ଅଛି। ଖାଲି ସେ ଫେଫଲ୍ ମେତାଲଟା ନାଇଁ କହେସନ୍ କେ, ହେଟା ଭଲ୍ ନୁହେଁ ବୋଲିକରି ହେଟାକେ ମୁଇଁ ବାହାର୍ କରିଦେସି। ଆଉ ବାହାର୍ କରିଛେଁ, ଅଧା ଅଛେ ନ। ଆଉ ଇଆଡ଼େ ମୋର୍ ଭାତ୍ ଦେଖ, ଭାତ୍ ବଲକୁଛେ। ତନ୍ଭି ଇନ ଖାଇଲେ ଖାଏସି, ନାଇଁ ତ ଅଲଗା ନୁ ଫେର୍ ଖାଇକରି ଆଏସି। ଆମର୍ ଇଟା ଦେଖ କେତେ ମଇଲା ହେଲାନ, ସଫା କରମି କାଲକା ସଫା, ଆଜ୍ ରାତି ଖାଇକରି ସଫା କରିଦେମି। ଆଉ ଇଟା ଦେଖ, ଇଟା ଅଦା କେଞ୍ଚବାର୍ ଲାଗିରେ, ଇଟା ଅଦା କେଞ୍ଚବାର୍ ଲାଗି। ମତେ ପ୍ରୀତିର ବାପା ଏଥିର୍ ଲାଗି ହିଁ ଗାଲି ଲାଗସନ୍। ମୁଇଁ ଅଦା ଇନନ, ସେଇଟା ହେ ଅଦା କେଚନି ଅଛେ, ହେଟାକେ ଥୁଇଦେସି। ପୁରା ଦେଖଉଛେଁ ତମକୁ। ଏନ୍ତା ଥୁଇଦେସି। ଆଉ କେଞ୍ଚସି ବେଲେ କିନି ଇଟା ଖଣି ଆଜକା ଇଟା ଭାଙ୍ଗି ଯାଇଛେ, ଏନ୍ତା କେଞ୍ଚଲା ସୁରେ। ଇଟା ଅଦା କେଚନି ଏ। କାଣା କହେସନ୍, ଅଦା କେଚନି, ଗୁଲ୍ ଦସ୍ତା କି ଗୁଲ୍ କାଣା, ସରି ସାଙ୍ଗମାନେ, କାଣା କହେସନ୍, ତୁମେ ମାନେ କାଣା କହେସ କିଏ ଜାନେ। ମୁଇଁ ଇଟା ଅଦା କେଚନି କହେସି। ତମେ କାଣା କହେସ ମାନେ କି ସଭେ କାଣା କହେସନ୍, କମେଣ୍ଟ କରବ, କମେଣ୍ଟରେ ଜଣାବ। ଆଉ ଲାଇଟ୍ ନାଇଁ ଦେଇ, ଲାଇଟ୍କେ ଦେଇଦେସି, ଲାଇଟ୍ ଦେଇଦେଲି। ଏନ୍ତା ଥୁଇ ଥୁଇ ନ, ଏଟାକେ ପୁରା କେଚ୍ କେଚା କରିଦେଲି ନ। ଦେଖ, ଇଠାନେ ହେଲେ ହାତେ ଅଛି। ଇ ପାଲେ ଦେଖ, ନାଇଁ ଥୁଇସି, ଭଲ୍ ଅଛି। ଇଟା ପୁରା ବହୁତ କେଚ୍ କେଚା ହେଇଗଲାନ। ଇଟା ଦେଖ, ଆଜ୍ କା ବେଲେ ମୁଇଁ ନୁହେଁ ଦେଖୁନ୍ ପ୍ରୀତିର ବାପା ବେଲେ ମୁଇଁ ଗାଲି ନୁହେଁ ଖାଏ, ନାଇଁ ତ ଗାଲି ଖାଏ। ଗାଲି ବେଲେ ହେନ୍ତେ ଫେର୍ ଗାଲି ନାଇଁ ଦିଅନ୍ ଯେ, ଖାଲି ଅପସନିଆ ଦିଶବା ନା। ଇଟା ଦେଖ, ପହେଲା ନୁ କରିଦେଇଛେଁ ଯେ ଇଟା କେନ୍ତା ଦିଶୁଛେ, ଇଟା ସବୁଆଡ଼େ ହେଇଯାଇଛେ। ବେଲେ ହେଥିର୍ ଲାଗି ଅପସନିଆ ଦିଶବା ଲାଗି ଗାଲି ଦେସନ୍, ନାଇଁ ତ ହେନ୍ତା କିଛି ନାଇଁ। ଆଉ ଚାଲ, ଗୁଲଦସ୍ତା ଏ କି ଗୁଲଦନ କି କାଣା ଏ, ସରି। ଇଟା ମାନେ ଦେଖ କେନ୍ତା ଦିଶୁଛେ, ଆଜକା ସଫା କରମି। ଦିନେ ନ 2 ଦିନ, ବାଇ ଚାନ୍ସ 2 ଦିନ ନାଇଁ ସଫା କରେ ହେଲେ ବି ଏତ୍କି ଏନ୍ତା ଦିଶି ଯାଏସି। ଆଜକା ଇଟା ସକାଳ ବେଲେ ସଫା କରିଥିଲି ଗ୍ୟାସ୍, ଆଉ ଏଛେନ୍ ଉପର ବେଲି ଦେଖ କେନ୍ତା ହେଇଗଲାନ ଘାଏକେ, ଘାଏକେ ପୁରା, କାଏଁ ଯେ ହେଥିର୍ ମାନେ ପଡ଼ସି ବେଲେ ହେଥିର୍ ଲାଗି। ଆଉ ଗଞ୍ଜ ମାନେ କଲା କାଏଁ ଲାଗି ଅଛେ କେଁ, ମୁଇଁ ଚୁହ୍ଲାଥି ରାନ୍ଧସି ଖାଲି। ଯେନ୍ ବର୍ଷା ମାସ୍ ଆସି ଯାଇଛେ ବେଲେ ବର୍ଷା ମାସ୍ ଥି, କୋଇଲା ଚୁହ୍ଲା ହେନ୍ତେ ଦେଖିଥିବ ଆମର୍ ଭିଡିଓ ମାନେ, କୋଇଲା ଚୁହ୍ଲା ଥି ରାନ୍ଧସୁ ବେଲେ କୋଇଲା ଚୁହ୍ଲା କେନୁ ପହଟାମି, ବର୍ଷା ଥି ଜାଗା ନାଇଁନ ଆମର୍ ଇନ କୋଇଲା ଚୁହ୍ଲା ପହଟାବାର୍ କେ। ଆଦି ଘରୁ ବାହାର ଅନୁସାରେ ଦେଖ, ଚାଲ ଦେଖେଇ ଦଉଛେଁ। ଦେଖ, ଘରୁ ବାହାର ଅନୁସାରେ ମେଲା ଏ, ଖାଲି ଇଟା ଟିକେ ଛେକା ହେଇଛେ, ଇଠାନେ ଗୁଟେ ସିଟ୍ ଦିଆ ହେଇଛେ। ଆହାନା ନିନି, ଦାଦା ସାଙ୍ଗେ କାହିଁ ଯାଉଛୁ? ମାମ୍ ଗିନି। ପ୍ରୀତି ହେଲେ ପଲେଇ ଆଇଲା ନା। ହାଏ କରିଦେ। ତନ୍ଭି ଜାନସି, ଆହାନା ନାଇଁ ଜାନବାର୍, ସେ ଭିଡିଓ ଥି ନାଇଁ ଆସେ ନା, ବେଲେ ହେଥିରେ। ଆର୍ ଦେଖ, ଏଠି ଜାଗା ନାଇଁ ନା। ହଁ, ଜାନଲା ନ। ଦେଖ ସାଙ୍ଗମାନେ, ସେ 5 ଟଙ୍କା ମାଗୁଛେ, ଯାଇଥିଲା ଖାଇଛେ, ହେଲେ ବି ମାଗୁଛେ। ଆ ଇଟା କାଣା ଆଇସି ନେ? ଇଥି ସାଙ୍ଗମାନେ ପାନମୁହୁରି ଥିସି, ଓକେ, ପାନମୁହୁରି ଥିସି ନା? ପାନମୁହୁରି ଥିସି ଅବଗା, ଇହାଦେ ଇ ଚକା ମାନକେ ଥିସି। ଚକା ମାନକେ ଥିସି, ହେଟା ଖାଇଛେ, ହେଲେ ବି ମତେ 5 ଟଙ୍କା ଏଛେନ୍ ମାଗୁଛେ। ଯେ ଇ ଗାଡ଼ି ଘିନଲୁ ନା, ଏନ୍ତା ବାଇକ୍ ଆମ ନୁ ଅଛେ? ଏନ୍ତା ବାଇକ୍ ଆମ ନୁ ନାଇଁ ନ। ଇହାଦେ ପ୍ରୀତିର ବାପା ଏଇଥି ଡ୍ୟୁଟି ଯିବେ। ନାଇଁ, ପ୍ରୀତିର ବାପା ନାଇଁ। ପ୍ରୀତି ଯିବା ଏଇଥି ସ୍କୁଲ। ପ୍ରୀତି ଯିବା ଏଇଥି ସ୍କୁଲ। ନା, ନାଇଁ। ବସ୍। କାଲ୍ 2 ନମ୍ବର ସୋମବାରେ ଭଲ୍ ଭଲ୍ ମାନବ, ଆଶୀର୍ବାଦ ମାଗବ। ଆଉ ଆମର୍ ଭିଡିଓକେ ପ୍ଲିଜ୍ ସପୋର୍ଟ କରବ। ନୂଆ ଅଛ ହେଲେ ସବସ୍କ୍ରାଇବ୍ କରବ, ଲାଇକ୍, ସେୟାର, କମେଣ୍ଟ କରବ। ଆଉ ସପୋର୍ଟ କର। ଭିଡିଓ ବନାବାର୍ କେ ଏଥର ଭଲ୍ ନାଇଁ ଲାଗବାର୍, ସପୋର୍ଟ ନାଇଁ କରବାର୍ ଯେ ଭ୍ୟୁଜ୍ ଯାଉଛେ, କେଭେ କେନ୍ତା 100 ପାର୍ ହେଇଯାଉଛେ, କେଭେ କେନ୍ତା 100 ନୁ ତଲ୍। 80, 70, 80। ଆଜ୍ କେତେ ଯାଇଛେ ନାଇଁ ଦେଖି। ଆଉ ପ୍ଲିଜ୍ ସର୍ଟ କେ ହେଲେ ସପୋର୍ଟ କର। ଆମେ ପ୍ରୀତିରଟା ନାଇଁ ଦଉଥିଲୁ, ଏଥର ପ୍ରୀତିର ସର୍ଟ ହେଲେ ଦଉଛୁଁ, କାଏଁ ଯେ କି ପ୍ରୀତି ଟିକେ ହେଟା ନ ଏକ କ୍ଲାସ୍ ଯାଉଥିଲା ବେଲେ ଯେନ୍ତା ବି ପହଲା ପହଲା ଛୁଆମାନେ ଗଲେ ବିତ୍ ବିତ୍ ଆସନ୍, ହେନ୍ତା ବିତ୍ ବିତେଇ କରି ତାପରେ ସର୍ଟ ନାଇଁ ବନଉଥିଲା। ଆଉ ଆମେ ସର୍ଟ ବନାବାର୍ ଲାଗି ତାହାକେ ପୁରା ଫୁଲ୍ ଜବରଦସ୍ତ ନାଇଁ କରୁ, ତାର୍ ମନେ ତାପରେ ବନାସି। ବେଲେ ହେତିର୍ ବେଲେ ନାଇଁ ଦଉଥୁ, ଆମର୍ଟା ଦଉଥିଲୁ, ମୋର୍ଟା, ପ୍ରୀତିର୍ ବାପାର୍ଟା ଦେଖବ କାଲକେ। ଆଉ ଏଥର ତାର୍ ମନ୍ ହେଲେ ବଦିଲ୍ଲାନ, ଆମେ ବନାସୁଁ ବେଲେ ତାହାକେ ହେଲେ ଭଲ୍ ଲାଗୁଛେ ଯେ ମୋର୍ ମା ବାପା ବନଉଛନ୍, ମୁଇଁ ହେଲେ ବନାମି ବୋଲିକରି। ବେଲେ ଏଥର ତାର୍ଟା ଦେମୁ, ଆମର୍ଟା କେତେବେଲେ କେନ୍ତା ବାଇଚାନ୍ସ ଦେମୁ। ଆଉ ପ୍ରୀତିରଟା ହିଁ ଦେଖବ, ପ୍ଲିଜ୍ ସପୋର୍ଟ କରବ ପ୍ରୀତି ନିନିକେ ପହଲା ଲେଖେ। ଆଉ ଚାଲ ଦେଖାମି, ମୋର୍ ଭାତ୍ ହେଇ ଆଇଲାନ। ଦେଖ, ଭାତ୍ ତୁନ୍ ଦୁଇଟା ସାଙ୍ଗେ ହେଇଗଲାନ, ଦାଇଲ୍ ହେଲାନ, ବନ୍ଦ କରିଦେଉ। ଆଉ ଭାତ୍ ହେଲେ ଇଆଡ଼େ ଦେଖ, ଦାଇଲ୍ ଠିକ୍ ଅଛି। ଚାଲ ଘାଣ୍ଟିନି ଗୁଟେ ଆନମା, ଘାଣ୍ଟିମି। ଦେଖ ସାଙ୍ଗମାନେ, ଦାଇଲ୍ ହେଇଗଲାନ, ପାତଲ୍ ଗୁଟେ ଦେଇ ଦେଇଛେଁ। ତୁମେ କାଣା କହେସ, ଟମାଟର କି ପାତଲ୍ କି ଆଉ କାଣା କହେସ? ମୁଇଁ ପାତଲ୍ ଘୁଣ୍ଟା କହେସିଁ ଇହାଦେ, ପାତଲ୍ ଘୁଣ୍ଟା କହେସୁଁ। ଦାଇଲ୍ ହେଲାନ, ଏଇଟା ପରଜିମି, ପରଜିଲା ବେଲେ ହଲ୍ଦି ଦେମି। ଆଉ ଇଆଡ଼େ ଭାତ୍ ହେଲେ ହେଲାନ, ପାଏନ୍ ରୁକି ଦଉଁ ଭାତେ। ପାଏନ୍ ରୁକମା ଭାତେ ବେଲେ ଭଲ୍ ହେବା। କେତ୍ କେତ୍ ହେଲାନ, ଭାତ୍ ଘାଣ୍ଟି ଦେମା। ଫୁଲ୍ ଆଞ୍ଚ ଦେଇଦେମା, ଫୁଲ୍ ଆଞ୍ଚ ଟିକେ ଦେଇଦେମା। ଦାଇଲ୍ ହେଲାନ, ବନ୍ଦ କରିଦେମା, ପଛେକା ପରଜିମି। ଇଟା ଆକ୍ଚୁଆଲିରେ ପ୍ରୀତିର ବାପା ଦେଖିଲେ ମତେ ଗାଲି କରବେ। କିଏ କେନ୍ ଯାଉଛ, କେନ୍କେ ବୋଲବମ୍ ଯାଉଛ, କମେଣ୍ଟ କରବ। ଆମେ ପହଲା ଥର ଯାଇଥିଲୁ ଆମର୍ ଗାଁ, ଆମର୍ ଗାଁର ବ୍ଲଗ୍ ନାଇଁ ଦେଇ, ବର୍ଷା ବହୁତଟେ ହଉଥିଲା। ଇଥର ଯାଇଥିତୁ ବେଲେ ବ୍ଲଗ୍ ବନେଇଥିତୁ ଆମର୍ ଘରର। ଆମର୍ ଘର୍ ପୁରା ଜଙ୍ଗଲ ହେଇଯାଇଛେ, ପୁରା ନାଇଁ କହନ, କିଛି ଦିଶବାର୍ ନାଇଁ। ମୁଇଁ ତ ଘର୍ ଅଛେ କି ନାଇଁ ନ କି ଧସକି ଗଲାନ କହୁଥିଲି। ହେତେ କିହେ ନାଇଁ ରହେବାର୍ ନା, ମୋର୍ ଡେର୍ ଶାଶ୍ ଗୁଟେ ଖାଲି ରହୁଛନ୍ ବେଲେ ହେଥିର୍ ଲାଗି ହିଁ ଘର୍ ଭଲ୍ ନାଇଁ ରହେବାର୍। ଯେନ୍ତା ହେଲେ ବି ପିଲା ଗୁଟେ ଥିଲେ କିନି କେନ୍ଟା ରଫାଥି ଘିଚି ଦେବା, ଇଏ କରିଦେବା, ଫିକି ଦେବା କୁଏଡ଼ଥି। କୁଏଡ଼, ରଫା ତୁମେ କାଣା କହେସ ସାଙ୍ଗମାନେ? ମୁଇଁ ତ ଇନ୍କେ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ଆସିକରି ମୁଇଁ ରଫା କହୁଛେଁ ନା ତ କୁଏଡ଼ ଜାନିଛେଁ। ଆଉ କୁଏଡ଼ କହେସୁଁ। ସବୁ ଭାଷାରେ ସବୁଟା ଗୁଟେ ଗୁଟେ ଅଛେ। ବେଲେ ହେଥି ସଫା କରିଦେବି ପିଲାମାନେ ଗୁଟେ ଥିଲେ। ଆଉ ପ୍ରୀତିର ବାପା ତ ମୋବାଇଲ୍ ନେଇଯାଏସନ୍ ନା ତ ସକାଲର୍ ଭିଡିଓ ଦେଖ ତ କେତେ ଦୌଡ଼ି ଦୌଡ଼ି କାମ୍ କରସି ଯେ। ଘରେ ଶାଶ୍ ଘରେ ଏକା ନନ୍ଦ ଡେଢ଼ ଶାଶ୍ ମାନେ ଥିଲେ ଭଲ୍ ଲାଗ୍ସି, ଲେକିନ୍ ମୋର୍ ଡେଢ଼ ଶାଶ୍ ହେଲେ ନାଇନ, ଶାଶ୍ ହେଲେ ନାଇନ, ଦୁଃଖ ତ ଲାଗ୍ସି। ଲେକିନ୍ ଯେନ୍ତା କି ଅଧା ମାନେ କହେସନ୍ ଯେ ଶାଶ୍ ଥିଲେ ଜହ ଖଟାସନ୍, ଜହ ଗାଲି ହେସନ୍ ବୋଲିକରି, ଲେକିନ୍ ହେ ଜିନିଷଟା ମୁଇଁ ନାଇଁ ପାଇନ। ଗାଲି ହେସନ୍ କି ନାଇଁ ହେସନ୍। ଏଛେନ୍ ନାଇନ ବେଲେ ମୁଇଁ କହୁଛେଁ ଯେ ଭଲ୍ ଥିତେ ବେଲେ ବୋଲୁଛୁଁ, ଲେକିନ୍ ଥିତେ ବେଲେ ଭେଲ୍ ହେଥିର୍ ଉଲ୍ଟା ହେତା କି କେନ୍ତା ଯେ କିଜାନେ, ଲେକିନ୍ ଦୁଃଖ ତ ବହୁତ୍ ଲାଗ୍ସି। ଆଉ କମ୍ ସେ କମ୍ ଶାଶ୍ ନାଇଁ ହେଲେ ଫେର୍ ନନ୍ଦ ଡେଢ଼ ଶାଶ୍ ଗୁଟେ ହେଲେ ଥିବାର୍ କଥା। ବେଲେ ଦୁଇଟା ନ ଭାଇ ବେଲେ ତ ସେମାନେ ତାକର୍ ହିସାବେ ତାପନେ ମୋର୍ ଡେଢ଼ ଶଶୁର୍ ଘରେ, ଆଉ ଆମେ ଆମର୍ ହିସାବେ ଅଛୁଁ, ହେନ୍ତା ନ ଅଛୁଁ। ଆଉ ନନ୍ଦ ଡେଢ଼ ଶାଶ୍ ଗୁଟେ ଥିଲେ ସେମାନେ ଆମର୍ ମାନଙ୍କର୍ ନୁ ଆଶ୍ରା କରତେ ଆଇତେ ଯାଇତେ। ଭାଇ ତ ମାନେ ହେନ୍ତା କିହେ ଆଶ୍ରା ନାଇଁ କରୁନ୍, ଭାଇ ଯାହା ଯାର୍ ଘରେ ସେ ସେ ଥାଇ କହେସନ୍। କମେଣ୍ଟ କରବ ହେଥିର୍ ଲାଗି ହେଲେ ହେନ୍ତା କହେସନ୍, ସତ୍ ଏ କି ନୁହେଁ ଯେ। ଭାଇ କିନି ପାସେ ଥିଲେ ହେଲେ ହେତ୍କି ଆନା ଜାନା ନାଇଁ ହେଇପାରେ, ଆଉ ଦୂରେ ଥିଲେ ହେଲେ ଆନା ଜାନା ନାଇଁ ହେଇପାରେ ଭାଇ ଦାଦାଟା। ଆଉ ବହେନ୍ ଭାଇଟା ସେ ନିହାତି ଆଏବା 6 ମାସେ ଥରେ, ବର୍ଷେ ଥି ଥରେ, ଲେକିନ୍ ହେ ଜିନିଷଟା ଆମର୍ନୁ ନାଇନ ଯେ ମତେ ବହୁତ୍ ଦୁଃଖ ଲାଗ୍ସି। ଆଉ ଘରର୍ କାମ୍ ଯେନ୍ତା କି ଏଛେନ୍ ମୋର୍ ନନ୍ଦ ଗୁଟେ ଥିତେ ବେଲେ ତାକର୍ ଭାଞ୍ଜି ମାନଙ୍କୁ ଖେଲାତି, ବୁଲାତି, କି ଯେନ୍ତା ବି ହଉ ଗୁଟେ ଦୁକାନ୍ ନେତେ, କି ଯେନ୍ତା ନନ୍ଦ ମାନେ ଛୁଆମାନେ, ସରି, ଭାଞ୍ଜି ମାନଙ୍କୁ ଯେନ୍ତା ସେନହ ମମତା କରସନ୍ ହେନ୍ତା କରିପାରତି। ଆଉ ମୁଇଁ ଆରାମସେ ମୁଇଁ ସବୁ କାମ୍ ଫିଟ୍ ଫାଟ୍ରେ ମୋର୍ ହିସାବେ ମୁଇଁ କରିପାରତି। ଦୌଡ଼ି ଦୌଡ଼ି ମୁଇଁ କାମ୍ କରସି। ସକାଲ୍ ବେଲଟା 10 ବଜେ ତକ୍ ବହୁତ୍ କଡ଼ାଏ, ପ୍ରୀତିକେ ଲମାବାର୍, ଖୁଆବାର୍, ପିଆବାର୍, ଇଆଡ଼େ ତନ୍ବି ଫିର୍ ଅଛେ। ବହୁତ୍ ମୁସ୍କିଲ୍ ଲାଗ୍ସି ସକାଲ୍ ବେଲଟା। ଆଉ ବେଲେ ବେଲେଟା ପ୍ରୀତିର୍ ବାପା ଆଏସନ୍, କେନ୍ କେନ୍ଟା ଗୁଟେ ଅଧେ କରି ଲାଗସନ୍, କରସନ୍, ନାଇଁ କରନ୍ ବୋଲି ନାଇନ କଥା। ପ୍ରୀତି ନିନି ଦେଖ, 5 ଟଙ୍କା ମାଗିକରି ସାଙ୍ଗେ ସାଙ୍ଗ ପଇସା। କାଣା ଆନଲୁ? ଆଜି ନିନିକେ, ଆନନ୍ଦକେ ଗୁଟେ ଦେଲି, ତନ୍ବି ନିନିକେ ଗୁଟେ। ଠିକ୍ କଲୁ। ଦେଖା କାଣା ଆନିଛୁ? ଚକୋଲେଟ୍। ସାଙ୍ଗମାନଙ୍କୁ ଗୁଟେ ଦେଇଦେ। ହେନ୍ତା ଦେ। ଦେଖ, ଦଉଛେ ପ୍ରୀତି ନିନି। ପଡ଼ି ଯାଉଛେ ସେ, ଧରି ନାଇଁ ପାରବା। କାଏଁ ଏନ୍ତା କରି ଦଉଛେ ହାତକେ ବେଲେ। ଆଉ ନାଇଁ ପକାବୁ, ଭଲସେ ଧର। ଆଉ ଗଧାବ, ବୁଡ଼ାବ, ଲମାବ 10 ବଜେ ଭିତରେ, ଆଉ ଫେର୍ ନେଇ ଛାଡ଼ବ ବେଲେ ବହୁତ ପୁରା ମତେ କାମ୍ ପଡ଼ିଯାସି ସକାଲ ବେଲେ। ହେଟା ଭାବିକରି ହିଁ ପ୍ରୀତିର୍ ବାପା ବେଲେ ବେଲେ ତାପନେ କରି ଲାଗସନ୍। ଶୁଇଛନ୍ ଆଜକା, ଆଜ୍ ଝାରସୁଗୁଡ଼ା ଯାଇଥିଲେ, ଆସିକରି ଶୁଇଛନ୍। ମୁଇଁ ଫେର୍ ନାଇଁ ଉଠେଇନ, ଶୁଅନ୍ତ। ସକାଲୁ ଯାଏସନ୍ 5:30, 5:30 ବଜେ, ହଁ, ହେନ୍ତା 5:30, 5 ବଜେ ଆଡ଼କେ ପଲାସନ୍ ତାପନେ ଡ୍ୟୁଟି। ଆଉ 12, 12:30, 2 ବଜେ ଭିତରେ ତକ୍ ଆଏସନ୍। କାମ୍ ଥିଲେ 2 ବଜେ ଯାଏସି, ନାଇଁ ତ 12:30, 1 ବଜେ ପଲେଇ ଆଏସନ୍। ଆଉ କାଣା ତାହାକୁ ହେଲେ କାଣା ବରବ, ତାପନେ ହେଲେ ବହୁତ କଡ଼ା କାମ୍ କରୁଛନ୍। ଠିକା କାମ୍ କେନ୍ତା ଥିବା ସାଙ୍ଗମାନେ, କମେଣ୍ଟ କରବ। ଠିକା କାମ୍ କେନ୍ସି ଜାଗାନୁ ହେଲେ ଫେର୍ ଠିକା କାମ୍ କିନି ସହଜ ନାଇଁ ହୁଏ। ମଜୁରୀଟା ହଲି ଝୁଲି ତୋର୍ ଆଉ ଭୂତି ତାମି ମୋର୍ କହେସନ୍। ହେଟା ମାନେ କେନ୍ ହେ ଡାୟଲଗ୍ଟା କେନୁ ଶୁନିଛ କି ନାଇଁ, କିଟା ଇ ଭିଡିଓରେ ପହେଲା ଶୁନୁଛ ଯେ କମେଣ୍ଟ କରବ। କହେସନ୍ ହେନ୍ତା ବହୁତଟେ, ମୁଇଁ ତ ଶୁନିଛେଁ। ଭୂତି ତାମି ତୋର୍, ହଲି ଝୁଲି ତୋର୍, ଭୂତି ତାମି ମୋର୍ କହେସନ୍। ବୋଇଲେ ମଜୁରୀଟାକେ ହେଟା କହେସନ୍। ଆଉ ଠିକାଟା ତ ନିଜେ ଯେତ୍କି ଖଟବ, ଯେତ୍କି ପାରବ, କାମ୍ ଥିବା ହେଲେ କିନି ଯେତ୍କି ଲୋକର ହିସାବରେ କରିପାରବ, ହେତ୍କି ପୁରା ତୁମର ମେହନତ ପଇସା। ଘରକେ କେନ୍ତା ଦୁଇ ପଇସା ଯିବା ବୋଲିକରି ଭାବିକରି ହିଁ ଠିକା କାମଟା ଭଲସେ କରବ। ତନ୍ବି ଦେଖ, ଉଠିକରି ବୁଲି ଯାଇଥିଲା, ଆଇଲାନ ଚକୋଲେଟ୍ ଧରିକରି। ଆଉ ତୋର ଭୁମ୍ ଦେଖେଇ ଦେ ତ ବେଟା। ତୋର ଭୁମ୍ ଦେଖେଇ ଦେ। ତୋର ଭୁମ୍ ଦେଖେଇ ଦେ। ଆ ଦେ, ଆ ଦେ। ଏ, ତଲଦି କାଣା ହଉଛେ ଦେଖ, ପଲା। ତନ୍ବି ଏଡ଼େଟେ ହେଲାନା ସାଙ୍ଗମାନେ, ତୁତୁ କର୍ମି ନାଇଁ କହେ, ଦିନେ ଦିନେ କହେସି। ଆଉ ଦିନେ ଦିନେ ଛାଡ଼ି ଦେ। ଦେ, ଚକୋଲେଟ୍ କେ ପକେଇ ଦେ, ପାନି ପାନି। ଏ ଦେ, ତନ୍ବି ହାଏ କରିଦେ। ଆଉ ତୋର ଗାଡ଼ି ଦେଖେଇ ଦେ। ଆ ଦେ, ଗାଡ଼ି ଥି ମା ମଝିରେ ଦିଦିଟେ। ତୋର ବାପା ଘରକୁ ଶୁଇ ଦୋ। ନିନି ଉଠଲାନ। ନିନି ଉଠଲାନ ବୋଲିକରି ସେ ପ୍ରୀତିକେ ସାଙ୍ଗେ ସାଙ୍ଗ କହି ପକଉଛେ ପ୍ରୀତିର ବାପା। ହେଲେ ଗୁଟେ ଗାଡ଼ି ଆନିଥିଲେ ଯେ ଗୁଟେ ଚକା ଖୁଲି କରି, ଆଜ ଦେଖ, ଏନ୍ତାଟା ବାହାରିছে। ଦେଖେଇ ଦେ ତ, ଦେଖା, ଦେଖା, ଆଗକେ ଦେଖ, ଦେଖେଇ ଦେ ଗାଡ଼ି। ଇଦି, ଇଦି ଦେଖା, ପାନମୁହୁରି ଦେଖା। ପାନମୁହୁରି ଦେଖ, ଏନ୍ତାଟା ଥିଲା, ପେକ୍ ପେକ୍ ଥିଲା। ଏଇଟା ଦୁହି ଗୁଟେ ଆଡ଼ରଟାକେ ଅଧା ଖାଇଦେଲା, ଆଉ ଅଧା ଥିରଟା ଫିର୍ ଆଉ ଖାଇଦେଲା, ଆଉ ଦୁହି ଆଡ଼େ ଅଧା ଅଧା କରିଦେଲା। ଏଟାକେ ଦେଖ, ଖାଇବା ଅଛି। ଖାପି ଦେମି ର, ପକେଇ ଦେବୁ ତୁଇ। ଯାହାଟା ସେ। ମୁଇଁ ଦୁଇଟା। କେନ୍ତା ଦେଖୁଛେ ଦେଖ। ଏ ଗାଲି। ହାଏ ସାଙ୍ଗମାନେ, ମୋର୍ ଭାତ୍ ହେଇଗଲାନ ପାଲକେ, ଭିଡିଓ ବନଉନ୍ ବନଉନ୍ ହେଇଗଲାନ, ବ୍ଲଗ ବନଉନ୍ ବନଉନ୍ ଭାତ୍। ଚାଲ ଗାଲମି। ଆଉ ଭୋଲେ ବାବାକେ କାହା କାହାକେ ଭରସା ଲାଗ୍ସି? ସମକୁ ତ ପ୍ରାୟ ଭଲ୍ ଲାଗୁଥିବା। ଭୋଲେ ବାବା ବହୁତ ଭଲ୍, ଭୋଲା ଅନ୍। ଆଉ ଶ୍ରାବଣ ମାସେ ତାକର ବହୁତ ଭକ୍ତ, ସବୁବେଲେ ଭକ୍ତ ଅନ୍, ଲେକିନ୍ ଶ୍ରାବଣ ମାସେ ଛୁଆ ଚାଟିନୁ ସଭେ ଭକ୍ତ ହେଇଯାଏସନ୍। ଆଉ ଏତ୍କି ଭକ୍ତ ମହାପୁରୁଷ ସବୁବେଲେ ଆମକୁ ଦଉଥନ୍, ଆମର୍ ମନେ ଭରସା କରୁଥାଉନ୍, ଆମେ ପାଏନ୍ ଡାଲମା ବୋଲିକରି।